ଫ୍ରେଣ୍ଡସ୍, ତ ଗୁଟେ 14 ମିନିଟିଆ ଛୋଟେ ଭ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଆଉ ଏଇଟା ସକାଳୁ ସକାଳୁ ହଜବେଣ୍ଡ ଯାଇଥିଲେ ମାର୍କେଟ ଆଉ ଆନିଛନ୍ ଫ୍ରେଶ୍ ଫ୍ରେଶ୍ ଧନିଆ, ଯେନ୍ଟା କି ପୁରା ଆମର୍ ଖେତର୍ ଧନିଆ ଭଲିଆଟା। ଆଉ ତାପରେ ଏଇଟା ଆନିଥିଲେ ପଣସ, ଆଉ ପୁରା ବହୁତ ବଢ଼ିଆ କଞ୍ଚା ପଣସ ଥିଲା, ପୁରା ଫ୍ରେଶ୍ ଫ୍ରେଶ୍‌ଟା। ଆଉ ଇନ ଗୁଟେ ବଡ଼ ବାସ୍କେଟ୍‌ରେ ସବୁ ଭେଜିଟେବଲ୍ସ ଯୁଗଡ଼େଇ ଦେଇକିନା ଏଇଟା ମୋର୍ ହଜବେଣ୍ଡ ଧୋଇବାରେ ଟିକେ ହେଲ୍ପ କରୁଥିଲେ। ମୋର୍ ହେଲ୍ଥ ଟିକେ ଠିକ୍ ନାଇଁ ଥାଇ ତ ହେଥିର୍ ଲାଗି। ଆଉ ଏଇଟା ଯାହା ଯାହା ଭିତରେ ଧୋଇବାରଟା ମୁଇଁ ଏଇଟା କାଢ଼ିଦେଲି, ପାଲକ୍ ଶାଗ୍ ଏଇଟା ସବୁ ଛୋଟ୍ ଛୋଟ୍‌ଥିରେ କାଢ଼ିଦେଲି। ଆଉ ଏଇ ସିଙ୍କରେ ଏକା ଧୋଇଦେମି। ଆଉ ଏଇଟା ସବୁ ଡ୍ରାଏ ହେବା ଟିକେ ଦେଖୁନ୍, ଧୁଆ ହେଇ ସାରିଲାନ। ଆଉ ତାପରେ ଏଇନ ମୁଇଁ ଏଇଟା ଲଞ୍ଚର ପ୍ରିପାରେସନ୍ କରୁଥିଲି। ତ ଲଞ୍ଚରେ ଆଜି ବହୁତ କିଛି ବନଉଛେଁ, ଦେଖୁନ୍ ଆଜକି କାଣା କାଣା ବନଉଛେଁ ଯେ। ତ ଆଜି ଆମର୍ କେତେ ବନେ ସାରା ଆଇଟମ୍ ହେଇଛି, ଯେନ୍ତା କି ଏଇଟା ପଣସ ଚିପ୍ସ, ଆଉ ଏଇଟାକେ ଟିକେ ମୁଇଁ ସେ ଟିସୁ ପେପର ଡ୍ୟାବ୍ ଡ୍ୟାବ୍ କରିଦଉଛେଁ, ଏକ୍ସଟ୍ରା ଅଏଲ୍ ଯେନ୍ତା ବାହାରି ଯିବା। ଆଉ ଏଇନ ବି ଦେଖୁନ୍ ଶିମ୍ବ ବେସର ଅଛେ, ପୁରା ମସ୍ତ ବାଲା ବେସର ଦେଇକିନା ବନେଇଛେଁ। ଏଇଟା ମାନେ ତ ମୁଇଁ ଖାଲି ଖାଉଥିଲି, କେବେ ଜିନ୍ଦଗିରେ ନି ବନେଇଥାଇ, ଏବେ ବନଉଛେଁ ଯେ ବି ନିକେ ମୋରଟା ମତେ ବିଲକୁଲ ଟେଷ୍ଟ ନିକେ, ଘେଟିଆ ଲାଗ୍ସି ପୁରା। ଏଇଟା ଗୋଟେ ଚଟକାର ଲାଗି ବନେଇଛେଁ। ଆଉ ଏଇଟା ମୁଗ୍ ଡାଲି, ବାକି ସବୁ ଜିନିଷ୍ ବନାବାକେ ଚେଷ୍ଟା କରସି ଆଉ କୋସିସ୍ କରସି ଟେଷ୍ଟି ବନାବାର୍ ଲାଗି। ନିଜେ ତ ଖାଇବାର୍ ଅଛି ନା, ସବୁବେଲେ କାହାକେ ଡିପେଣ୍ଡ କରି ନି ହୁଏ, ତ ଶିଖବାକେ ପଡ଼ବା ବୋଲି ଶିଖବାକେ ପଡ଼ସି। ପାଠ୍ ପଢ଼ା ସାଙ୍ଗେ ସାଙ୍ଗେ ଏଇଟା ମାନେ ବି ଜରୁରୀ ଆଏ। ତ ଇନ ତାୱାରେ ବି ଭଜା କେତେଟା କଲି, କଦଲି କଲରା ଏଇଟା ଥିଲା ଯେ, ତ ବହୁତ ସାରା ଆଇଟମ୍ ହେଲା ଆଜି। ଏଇଟା ହେଇଛେ ଭାତ, ପଣସ କଲରା ଚିପ୍ସ, ଶିମ୍ବ ବେସର, ଏଇଟା ମୁଗ ଡାଲି, ମସ୍ତ ଗୋଟେ ଚଟକା ହେଇଛି, ମସ୍ତ ହେଇଛି। ତ ଏଇଟା ହଉଛି ଆଜି, ଏଇଟା ଟିକେ ମିର୍ଚା ଦଳିଦମା। ଏଇଟା ହଉଛି ଆଜି ଆମର ଲଞ୍ଚ। ଦେଖୁନ୍, ଶିମ୍ବ ବେସର ବି କେତେ ଟେଷ୍ଟି ଆଣ୍ଡ ୟମି ହେଇଛି। ତ ଏଇଟା ଏତ୍କି ହେଲା ଆଜି ଆମର ଲଞ୍ଚ। ଚାଲୁନ୍ ଖାଏମା, ଆଉ କାଣା, ଏଇଟା ତ ସବୁଥିରୁ ଟେଷ୍ଟି ଆଉ। ତାପରେ ଏଇଟା ମୁଇଁ ବ୍ଲାଙ୍କେଟ୍ ବାହାର କରିଥିଲି, ଏସି ବାଲା ବ୍ଲାଙ୍କେଟ୍, ଏସିରେ ଏନ୍ ଘୋଡ଼େଇ ହେବାଟା, ତ ଗରମ ଲାଗିଥିଲାନ, ଏସି ବି ଆମେ ଚଲାବା ଷ୍ଟାର୍ଟ କରିଦେଲୁନ। ତାପରେ ଏଇ ବ୍ଲାଙ୍କେଟ୍ ଯେନ୍ ଉଢ଼ୁଥିଲୁ ୱିଣ୍ଟରରେ, ତ ସେଟାକେ ସଫା କରିଦେମି ଆଉ ୱାସିଂ ମେସିନ୍ରେ ଏକା ଦେଇଦେମି ଆଉ ଡାଇରେକ୍ଟ ସଫା କରିଦେମି, ହେଥିରେ ବଢ଼ିଆ ସଫା ହେଇଯାଏସି। ଇଜି ୱାଶ୍ କରିଦେଲେ ପୁରା ଇଜି ଟିକେ ଅଧିକା ଦେଇଦେବେ ଆଉ ତାପରେ ଦୁଇ ଚାରି ଥର ୱାଶ୍ କରିଦେଲେ ପୁରା ସଫା ହେଇଯାଏସି। ଆଉ ପୁରା ଶୁଖିଗଲା ପରେ ଆଉ ଆରାମରେ ସେ ଆର ବର୍ଷ ସିଧା ୟୁଜ୍ ହେବା। ଇନ ସବୁ ଡ୍ରାଏ ବି କରିଦେଇଥିଲି ଇନ ସବୁ କ୍ଲଥ୍। ଆଉ ତାପରେ ଏଇଟା ସନ୍ଧ୍ୟା ଟାଇମ୍ରେ ପ୍ରିପାରେସନ୍ ଚାଲୁଥିଲା ଆମର୍ କଷ୍ଟର୍ଡ଼ ବନାବାର୍ ଲାଗି। ତ କଷ୍ଟର୍ଡ଼ ଲାଗି ଏଇଟା ସବୁ ଭେଜିଟେବଲ୍ସ, ସରି, ଫ୍ରୁଟ୍ସ ଦେଖୁନ୍ ଏଇଟା କଟା ହେଇସାରିଛି। ତ ଏଇଟା ବି ଦେଖୁନ୍ ରେଡ଼ି ହେଇଥିଲାନ। ଆଉ ଏଇଟା ବହୁତ ସାରା କ୍ଷୀର ଦିଆହେଇଛି, ଏଥିରେ ଚିନି ଦିଆହେଇଛି ଆଉ ବ୍ଲାକ୍ ପେପର ପାଉଡ଼ର। ଆଉ ଏଇଟା ଥିଲା ବଟର ସ୍କଚ୍ ଫ୍ଲେଭର ବାଲା, ଯେନ୍ଟା କି ବହୁତ ବଢ଼ିଆ ଲାଗ୍ସି। ଆଉ ଏଥିରେ ସବୁ ଫ୍ରୁଟ୍ସ ଆଡ଼୍ କରିଦେମା ଆଉ ପୁରା ୟମି। ଆମର ଫ୍ରୁଟ୍ କଷ୍ଟର୍ଡ଼ ପୁରା ରେଡ଼ି ହେଇଗଲା, ବଟର ସ୍କଚ୍ ଫ୍ଲେଭର ବାଲା। ଏଟାକେ ଥଣ୍ଡା ହେବାର୍ ଲାଗି ଟିକେ ଛାଡ଼ିଦେମା। ଲେଖବାର୍ ଚକ୍କରରେ ପୁରା ଲେଟ୍ ହେଇଗଲାନ ଆଜିକା। ଟିକେ ଫଟାଫଟ ଟିକେ ରୁଟି ତରକାରୀ ବନେଇ ଦେସି, ତାପରେ ଭିଡ଼ିଓ କରମି। ହେଇଗଲା, ମୁଇଁ ଏଇଟା ଫ୍ରିଜରେ ରଖିଦେସି ଆଉ ଫଟାଫଟ ରୁଟି ତରକାରୀ ଟିକେ ବନେଇ ଦେସି, ଆଉ ଲେଟ୍ ହେଇଗଲାନ। ତାପରେ ମୁଇଁ ଇନ ଏଇଟା ଫ୍ରିଜରେ ଭରିଦେଲି, ଥଣ୍ଡା ହେବାର୍ ଲାଗି ଛାଡ଼ିଦେଲି। ଆଉ ତାପରେ ଇଆଡ଼େ ବନେଇ ଆସିଲି ତରକାରୀ। ତ ଇନ ମୁଇଁ ବନଉଥିଲି ମିକ୍ସ ତରକାରୀ ପନିର ଦେଇକିନା। ଲାଷ୍ଟ ଏଇଟା ମ୍ୟାଗି ମସାଲା ମ୍ୟାଜିକ୍ ଆଡ଼୍ କଲି ଆଉ କସୁରୀ ମେଥି ଆଡ଼୍ କଲି, ଯେନ୍ଟା କି ଟେଷ୍ଟ ପୁରା ବହୁତ ମସ୍ତ ହେଇଯାଏସି। ତାପରେ ଇନ ଟିକେ ଖାଇସାରିଲା ପରେ ଆମେ ଟିକେ ୱାକ୍ କରସୁଁ ଆଉ 15-20 ମିନିଟ୍ ଲାଗି, ଅଧା ଘଣ୍ଟା ବି। ଆଉ ଟିକେ ୱାକ୍ କରବା କଥା ରାତିରେ ଡିନର୍ କରି ସାରିକିନା, ଖାଇସାରିଲା ପରେ ସଡ଼ନ୍ ବେଡ଼୍କେ ଗଲେ ଭଲ୍ ନାଇଁସି। ତ ଟିକେ ଇନ ୱାକ୍ କରମୁ ଏବେ ଆଉ ତାପରେ ଯିମା ଶୋଇବାର୍ ଲାଗି। ଆଉ ଏଥିରେ ଏକା ନେକ୍ସଟ ଡେର ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ନେକ୍ସଟ ଡେର ଏଇଟା ଲଞ୍ଚ ଟାଇମ୍ରୁ ଭିଡ଼ିଓ ମୁଇଁ ବନାବା ଷ୍ଟାର୍ଟ କଲି। ଆଉ ଇନ ଦେଖୁନ୍, ଫିଶ୍, ବହୁତ ସାରା ଫିଶ୍ ଅନା ହେଇଥିଲା, ତ ଫିଶ୍ ଫ୍ରାଏ କରିଦେଲି। ଆଉ ଏଇଟା ଫିଶ୍ ଏଗ୍ ଥିଲା, ଦେଖୁନ୍, ମାଛ ଅଣ୍ଡା, ସେଟାକେ ସେ ବେସନ ଆଉ ସବୁ ଯାହା ମସଲା ମସଲି ଦେଇକରି ଭାଜିବା କଥା ଭାଜିଦେଲି। ଆଉ ଏଇଟା ସାଲାଡ଼ ବନେଇଛେଁ ଦହି ଦେଇକିନା। ତ ଏଇଟା ଆଜି ଥିଲା ଆମର୍ ଲଞ୍ଚ। ଦେଖୁନ୍, ପୁରା ମାଛ ଅଣ୍ଡା ଭଜା କେତେ ମସ୍ତ ହେଇଛେ, କ୍ରିସ୍ପି ଆଉ ଏନ୍ତା ପତଲା କିନା ଭାଜିଲେ ମତେ ପୁରା ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ସାଲାଡ଼ ଆଉ ଗରମ ପଖାଲ। ତ ଏଇଟା ଥିଲା ତାପରେ ନେକ୍ସଟ ଡେର ଭିଡ଼ିଓ। ଏନ୍ତା ମୁଇଁ ଏଇଟା 2-3 ଦିନର ଭିଡ଼ିଓ ମିଶି ମୁସାକିନା ଷ୍ଟାର୍ଟ କରିଦେଇଛେଁ। ଆଉ ଇନ ମୋର୍ ହଜବେଣ୍ଡକୁ ଏଇଟା ଟିକେ ଲେଖି ଦେଖ, ତମର୍ ହ୍ୟାଣ୍ଡ ରାଇଟିଂ ଦେଖମା, ମୋର୍ ସାଙ୍ଗେ ମ୍ୟାଚ୍ ଖାଉଛେ ବୋଇଲେ ମୋର୍ ଆସାଇନମେଣ୍ଟ ଟିକେ ଲେଖି ଲାଗବ ବୋଲୁଥିଲି, ବହୁତ ସାରା ଥିଲା ତ। ତ କାହିଁର୍ କଥା ହେବା କି ତାଙ୍କରଟା ପୁରା ଅଲଗା ହ୍ୟାଣ୍ଡ ରାଇଟିଂ, ମୋରଟା ପୁରା ଅଲଗା ହ୍ୟାଣ୍ଡ ରାଇଟିଂ। ଆଉ ଏନ୍ତା ମୋର୍ କେହି ନାଇଁନ ଯେ ବି ଲେଖବାକେ ଦେମି। ତ ଦେଖୁନ୍, ମ୍ୟାଚ୍ ହିଁ ନାଇଁନ ହ୍ୟାଣ୍ଡ ରାଇଟିଂର। ତାକର୍ ହ୍ୟାଣ୍ଡରାଇଟିଂ ବି ବହୁତ ସୁନ୍ଦର ହେସି, ବହୁତ ବଢ଼ିଆ ପୁରା। ବାକି ନିଜରଟା ନିଜେ ହିଁ ଲେଖବାକେ ପଡ଼୍ସି। ଅଲଗା କାହାକେ ଲେଖି ପଡ଼ିଥିବେ ବେଲେ ସେଟା ମାର୍କ ବି କଟି ଯାଏସି, ଜାନି ପକାସନ୍ ସେମାନେ। ହ୍ୟାଣ୍ଡରାଇଟିଂ ସେମ୍ ହିଁ ହେବାର୍ କଥା ପୁରା ସମକର୍। ଆଉ ଇଟା ଇନ ମୁଇଁ ଲେଖୁଥିଲି ହ୍ୟାଣ୍ଡରାଇଟିଂ, ଆର୍ ଇନ ବାଜୁଥିଲା ବି ଦେଖୁନ୍, ସଙ୍ଗ୍ ବାଜୁଥିଲା। ତ ସଙ୍ଗ୍ ଗୁଟେ ବାଜୁଥିଲା, ସକାଲୁ ସକାଲୁ ଆମର ଏନର୍ଜେଟିକ୍ ଲାଗ୍ସି। ତ ଇଆଡ଼େ ସଙ୍ଗ୍ ଶୁନି ଶୁନି ମୁଇଁ ଇଆଡ଼େ ଆସାଇନମେଣ୍ଟ ବି ଲେଖୁଥିଲି। ଆଉ ଏଇଟା ସବୁ ଦେଖୁନ୍, ହଜବେଣ୍ଡ ପ୍ରିଣ୍ଟ କାଢ଼ିକିନା ଏବେ ଆନିଛନ୍। ଆଉ ଏଥିରେ ସବୁ ଲେଖାଲୁଖି କରବାର୍ ଅଛି, ଆଡ୍ରେସ୍, ନିଜର୍ ନାଁ, ରୋଲ୍ ନମ୍ବର, ଯାହା ଯାହା ସବୁ। ଆଉ ଏଇଟା I card ମାନେ ବି ଜେରକ୍ସ କରିକିନା ଆନିଛନ୍। ଏଇଟା ବି ଫ୍ରଣ୍ଟ ପେଜ୍‌ରେ ଛାପବାର୍‌ଟା ନିହାତି ଜରୁରୀ ଏ। ଆଉ ଷ୍ଟୁଡେଣ୍ଟର ଲାଗି ସେମାନେ ଆଇଡେଣ୍ଟିଫାଏ ଯେନ୍ତା କରିପାରବେ। ଆଉ ଏଇଟା ଗୁଟେ ଆସାଇନମେଣ୍ଟ ଲେଖି ସାରିକରି ମୁଇଁ ଏନ୍ତା ପ୍ୟାକ୍ କରିକିନା ରଖିଦେଇଛେଁ, ଏଥିରେ ବି ସବୁ ଲଟକା ହେବା। ଆଉ ଏନ୍ତା ଏନ୍ତାଟା ମତେ ଆଉ ତିନିଟା ଲେଖବାର୍ ଅଛି, ତ ଗୁଟେ ଇଟା କମ୍ପ୍ଲିଟ୍ ହେଇଛେ, ଆଉ ତିନିଟା ଲେଖ୍ମି ତାଲ୍। ତ କେତେ ମୋଟା ମୋଟା ଅଛି ଦେଖୁନ୍, କେନ୍ତା ଲାଗ୍ବା ଲେଖ୍ଲା ବେଲ୍‌କେ, ହାତ୍ ରହିଯାଏସି ପୁରା। ତ ଏଇଟା ସନ୍ଧ୍ୟା ଟାଇମ୍‌ରେ ମୁଇଁ ଏଇଟା ଅଖରୋଟ୍ ଖାଇବାର୍ ଲାଗି ଫୁଟଉଥିଲି। ଆଉ ଅଖରୋଟ୍ ପୁରା ବଢ଼ିଆ ଫାଟି ଯାଉଛେ ଆଉ କେତେ ମସ୍ତ ଦେଖୁନ୍। ଆଉ ଏଇଟା ଖାଇଲେ ବି ବହୁତ ଭଲ୍ ଆମର୍ ବ୍ରେନ୍‌ର ଲାଗି। ଆଉ ତାର୍ ସେପ୍ ବି ଦେଖୁନ୍, ପୁରା ଆମର୍ ହ୍ୟୁମାନ୍ ବ୍ରେନ୍ ଏନ୍ତା ହେଇଥିସି। ଆଉ ପୁରା ବହୁତ ଭଲ୍ ଲାଗ୍ସି ବି ଖାଇଲେ, ମତେ ତ ବହୁତ ଭଲ୍ ଲାଗ୍ସି। ତାପରେ ଇନ ଘଣ୍ଟା ଗୁଟେ ଯେନ୍ ମୁଇଁ ଆଗରୁ ଲଗେଇଥିଲି ଲଭ୍ ବାଲା, ଦେଖୁନ୍ ଏଟାକେ ରିପ୍ଲେସ୍ କରୁଥିଲି ଇ ଘଣ୍ଟାରେ। ଆଉ ଏଇଟା ହଉଛେ ମୋର୍ ଛୁଆ ଦିନର୍ ଘଣ୍ଟା, ଏକଦମ୍ ମୋର୍ ବାପା ଯେନ୍ଟା କିନିକିନା ଆସିଥିଲେ। ଆଉ ପୁରା ଘରକେ ଆମର୍ ଢୁକୁନ୍ ସାର୍ ସାମ୍ନା ସାମ୍ନି ଘଣ୍ଟା ଏକା ଦିଶେ, ବାଟୁ ଏକା। ତ ଏଇଟା ଗୁଟେ ବହୁତ ମେମୋରି ଏ, ଏଟାକେ ପୁରା 20 ବରଷ ହେଇଗଲାନ ଇ ଘଣ୍ଟାକେ। ତ ମତେ ପୁରା ଦେଖିକରି ପୁରା ନିଜର୍ ଘରେ ରହେଲା ଭଲିଆ ଲାଗିଗଲା। ବରପାଲିଗୁଡ଼ାର ଆମର୍ ଘର୍, ଯେନ୍ଟାକି ମୋର୍ ଜନ୍ମସ୍ଥାନ, ସୋର୍ ଆସିଗଲା ପୁରା। ଘରୁ ଆମର୍ ଆନି ପକେଇଥିଲି ଏଥର ଏନ୍ ଯାଇଥିଲି। ତ ଏଇଟା ଦେଖୁନ୍, ଫେର୍ ନେକ୍ସଟ ଡେର ଭିଡ଼ିଓ ଏକା ଏଥିରେ କଣ୍ଟିନ୍ୟୁ ଅଛେ। ଆଉ ଏଇଟା ପିଠଉ ବାଟିକିନା ରଖା ହେଇଥିଲା ବ୍ୟାଟର୍, ତ ବିରି ଚାଉଲର, ସେଥିରେ ମୁଇଁ ବିଟରୁଟ୍ ଗ୍ରାଇଣ୍ଡିଙ୍ଗ କରିକିନା ଏଇଟା ଦେଇଥିଲି। ଆଉ ତ ଆଜି ପିଙ୍କ ବାଲା ଇଡଲି ବନାମି ବୋଲିକିନା ଏଇଟା ଚଟନି ବି ଇଆଡ଼େ ବାଟି ଦେଇଥିଲି ନ। ଆଉ ଏଇଟା ଚନା ତରକାରୀ ଟିକେ ଥିଲା। ତ ଦେଖୁନ୍, ଇନ ଏଇଟା ବସେଇ ବି ଦେଇଥିଲି ନ। ତ ଆଜି ବିଟରୁଟ୍ ବାଲା ଇଡଲି ଆଉ ଚଟନିକେ ଟିକେ ତଡ଼କା ଦେଇଦେଲି ଜଷ୍ଟ, ଆଉ କିଛି ବି ଏନ୍ତା ନାଇଁ, ମିର୍ଚା, ସୁରସୋ ଆଉ ଏନ୍ତା ଭୃସଙ୍ଗ ପତ୍ରର ତଡ଼କା ଦେଇଦେଲି, ବଢ଼ିଆ ଲାଗ୍ସି। ଏଇନ ମୋର୍ ଇଡଲି କେତେ ମସ୍ତ ସଫ୍ଟ ହେଇଥିଲା ଦେଖୁନ୍, ୱାଓ, କେତେ ସ୍ପଞ୍ଜି ହେଇଥିଲା। ମତେ ତ ପୁରା ମସ୍ତ ଲାଗ୍ସି ଏନ୍ତା ସ୍ପଞ୍ଜି ଇଡଲି ବାଲେ, ପୁରା ବହୁତ ସାଟିସ୍ଫାଏ ଲାଗ୍ସି, ପୁରା ନେକ୍ସଟ ଲେଭେଲର। ଦେଖୁନ୍ କେତେ ବଢ଼ିଆ ହେଇଥିଲା। ତ ହେଇଗଲା ଆମର ଇନ ବ୍ରେକଫାଷ୍ଟ ରେଡ଼ି। ତ ଏବେ କର୍ମୁ ଆମେ ବ୍ରେକଫାଷ୍ଟ। ଆଉ ତ କେନ୍ତା ଲାଗୁଛେ କହେବେ, ଆଉ ଏନ୍ତା ଜରୁର ସେ ବନେଇକିନା ଖାଇବେ, ବହୁତ ବଢ଼ିଆ ଲାଗ୍ସି ୟମି ବାଲା। ଆଉ ଛୁଆମାନଙ୍କର ଲାଗି ତ ବହୁତ ହେଲ୍ଦି, ଯେନ୍ମାନେ କି ଭେଜିଟେବଲ୍ସ ନାଇଁ ଖାଏବା, ତ ଏନ୍ତା ଜରୁର ବନେଇକିନା ଖୁଆବେ। ତାରପରେ ସେ ଭିତରେ ମୋର୍ ଆସାଇନମେଣ୍ଟ ଲେଖା ଲୁଖି ଟିକେ ଖତମ୍ ହେଇଗଲା। ମୁଇଁ ଇଆଡ଼େ ସିଧା ଫଟାଫଟ ପଲେଇ ଆସିଲି ଲଞ୍ଚର ପ୍ରିପାରେସନ୍ କରବାର୍ ଲାଗି। ତ ବେଶୀ କିଛି ତାମଝାମ କରବାର୍ ନାଇଁନ। ଆଉ ଇନ ପନିର ଥିଲା ଏଇଟା ବହୁତ ସାରା, ତ ଏଇଟାକେ ଛାନିକିନା ରଖିଦେଇଥିମି, ଯାହା ରାନ୍ଧବା କଥା ରାନ୍ଧମି ବୋଲି। ଆଉ ଏଇଟା ଫିସ୍ ଥିଲା, ଦେଖୁନ୍, କାଲିରଟା ଫିସ୍ କରି ବନେଇଦେଲି। ଆଉ କେତେ ମସ୍ତ ହେଇଛେ, ଏଇଟା ପୁରା ଡିପ୍ ଫ୍ରାଏ କରିଦେଇଥିଲି ରେଡ଼୍ କରିକିନା। ତ ଏଇଟା ଫିସ୍ କରି ଅଛି ଆଉ ବଢ଼ିଆ ଲାଗୁଥିଲା। କେଜାଣା ଗୁଟେ ନନଭେଜ୍ ହେଲେ ପୁରା ହାତ୍ ଧୁଇ ଧୁଇ ମରିଯିବ, ସଫା କରି କରି ଏତେ ବିରକ୍ତ ଲାଗଲାନ। ମୁଇଁ ଏବେ ନନଭେଜ୍ ଛାଡ଼ିଦେବିନ ବୋଲି ଭାବଲିନ ଦିନୁ ଦିନକେ, ଛାଡ଼ି ବି ଦେଲିନ ବଲିଆଟା ଚଲେ, ନି ଖାଏବାର୍ ଯେତେ ଯେ। ଆଉ ଛାଡ଼ିଦେଲେ ଲାଭ୍ ଦେତା, ଅଯଥା ଏନ୍ତେ ହେବି ତ ଖାଏବାର୍ ନି। ତ ଦିନୁ ଦିନକେ ଛାଡ଼ିଦେମି, ଆଉ ବେଶୀ ଦିନ ନି ଯାଏନ। ଆର୍ ଇ ହାତ୍ ଧୁଆ ସଫା ସୁତର୍ ନି ପୁଷି, ମାଛ୍ ଦୁଇ ପିସ୍ ଖାଏବ ସିନା, ବାକି ଏତେ ସଫା ସେ ହାତ୍ ଧୁଉଥ, ହାତ୍ ଧୁଉଥ, ଛିଆନି ଟୁଆନି କେନ୍ସି ଆଡ଼େ ପୁରା ଟୋଟାଲ୍ କାନ୍ଥି ଗୋଡ଼ନୁ ସବୁ ଧୁଇବାକେ ପଡ଼୍ସି। ଆଉ ପୁରା ପାଗଲ୍ ଲାଗିଯାଏସି। ଆଉ କେନ୍ସି ଆଡ଼େ ତ ଛିଅଁନି ଆମେ, ଟୋଟାଲ୍ ଏକ୍ସଟ୍ରା ନେଇକରି ରାନ୍ଧସୁଁ। ଆଉ ମୁଇଁ ଯେତେବେଲେ ବି ଅଲଗା ଜାଗାକେ ସିଫ୍ଟ ହେମୁ ନିକେ, ମୁଇଁ ଅଲଗା ରାନ୍ଧମି ଏକା ନନଭେଜ୍ ବୋଲି ଭାବିଛେଁ, ଗୁଟେ ଛୋଟ୍ ଷ୍ଟୋଭ୍ଟେ ଘିନିକିନା ଏନ୍ତା ବାହାର୍ ସାଇଡ଼୍‌କେ ଅଲଗାରେ, ବାକି କିଚେନ୍‌କେ ଏଣ୍ଟ୍ରି ହିଁ ନି କରେନ ଆଉ। ତ ଏଇଟା ଆମେ ଯାଉଥିଲୁ ଦେଖୁନ୍ ମାର୍କେଟ ଟିକେ। ଆଉ ଇନ ଆମେ ଆକ୍ଚୁଆଲି ଏଟା କଚୋଡ଼ି ଚାଟ୍ ଖାଇବାର୍ ଲାଗି ଆସିଥିଲୁ, ବଟ୍ ବାକି କଚୋଡ଼ି ଚାଟ୍ ଆଭେଲେବୁଲ୍ ନାଇଁନ କହିଲେ, ତ ପୁରା ମନ୍ ଭାଙ୍ଗିଗଲା। କାଁ କର୍ମା ବୋଇଲୁ, ଆସିଛୁଁ ତ ମସାଲା ଦୋସା ଟିକେ ଖାଇଦଉଁ ବୋଇଲୁ। ଆଉ ଇନ ମସାଲା ଦୋସା ଅର୍ଡ଼ର କରିଥିଲୁ, ତ ଟିକେ ଲାଗ୍ସି ଟାଇମ୍, ଗରମା ଗରମ ବନାସନ୍, ତ ହେଥିର୍ ଲାଗି ୱେଟ୍ କରିଛୁଁ ଏଇଟା। ଆଉ ଫାଇନାଲି ଆସିଗଲା ଆମର୍ ଦୋସା। ଦେଖୁନ୍, ଆମର୍ ହଜବେଣ୍ଡଙ୍କଟା ଏଇଟା ପୁରା କ୍ରିସ୍ପି ହେଇଥିଲା ମସ୍ତ। ବେଲେ ମୁଇଁ ଏଇଟା କହୁଥିଲି ତମରଟା ଏତେ କ୍ରିସ୍ପି ହେଇଛେ, ଆମରଟା କେନ୍ତା କ୍ରିସ୍ପି ନାଇଁ ହେଇ ବୋଲିକିନା। ତ ଇନ ଖାଇଦେଲୁ ଟିକେ ଆଉ ଫେର୍ ପଲେଇ ଆସ୍ଲୁ, ମାର୍କେଟ ଟିକେ ଯିବାର୍ ଥିଲା ରିଲାଏନ୍ସକେ। ଆଉ ସେଦିନ ଯେନ୍ ଯାଇଥିଲୁ ମନ୍ଥଲି ଗ୍ରୋସରୀ ସପିଂ ଲାଗି, କିଛିଟା ସାମାନ ରହିଯାଇଥିଲା, ଭୁଲି ହେଇଯାଇଥିଲା। ମେନଲି ତ ସଲ୍ଟ ଭୁଲି ହେଇଯାଇଥିଲା, ଯେନ୍ଟାକି ଖାଏସୁଁ ଆମେ ସେନ୍ଧା ନମକ, ମାନେ ସନ୍ଧବ ନୁନ୍ ଖାଏସୁଁ ଆମେ, ନର୍ମାଲ୍ ସଲ୍ଟ ନି ଖାଉଁ। ଆଉ ହେଥିର୍ ଲାଗି ଆମର୍ ଥାଇରଏଡ଼୍ ପ୍ରୋବ୍ଲେମ୍ ଲାଗି ବି ସବୁବେଲେ ଆମେ ସନ୍ଧବ ନୁନ୍ ହିଁ ୟୁଜ୍ କରୁଛୁଁ। ଏଇଟା 4-5 ବର୍ଷ ହେଇଗଲା। ଆଉ ସାଧା ନୁନ୍ ମୁଇଁ ଘରେ ରଖେଁ ଏକା ନାଇଁ। ଆଉ ହେନ୍ତା ଏମର୍ଜେନ୍ସିର ଲାଗି ଟିକେ ରଖିଦେଇଥିସି, ଏନ୍ତା ଗୁଟେ ଡବା ଆଡ଼େ କି ଏନ୍ତା ୟୁଜ୍ କରବା ଖାଇବା ବୋଲିକିନା, ନାଇଁ ହେଲେ ସନ୍ଧବ ନୁନ୍ ୟୁଜ୍ ହେସି। ଇଟା ଯେନ୍ଟା କି ଦେଖୁନ୍ ଟାଟାରଟା। ତ ଇନ କେକ୍ ବି ଦେଖୁଥିଲେ ମୋର୍ ହଜବେଣ୍ଡ, କେକ୍ ଫେକ୍ ମତେ ତ ଭଲ୍ ନାଇଁ ଲାଗେ ବିଲକୁଲ୍ ବି ନି ଆନି। ଆଉ ଇନ ଧରଲୁ ଗୁଟେ ଇଟା ଓମେନ୍ସ ହର୍ଲିକ୍ସ ବାଲା, ଆଉ କ୍ୟାଲସିୟମ୍ ଡେଫିସିଏନ୍ସି ଯାହା ବି ଥିବା, ଭିଟାମିନ୍ B12 ସବୁ ଇଟା ପିଇଲେ ବହୁତ ବଢ଼ିଆ ହେଇଯାଏସି। ଆଉ ଇନ ଗୁଟେ ଦେଖିଲି, ଇଟା ଦେଖୁନ୍ ଗ୍ଲାସ୍‌ର ୱାଟର୍ ବଟଲ୍‌ଟେ ବଢ଼ିଆଟା ଆସିଛି 99ରେ, ଆଉ ପୁରା ମସ୍ତ ଲାଗୁଥିଲା। ଆଉ ମୋର୍ ପାଖେ ବହୁତ ସାରା ବଟଲ୍ ଅଛି ଫିଲହାଲ୍। ତ ଇନ ଦେଖୁନ୍, ତାପରେ ମୁଇଁ ଗୁଟେ ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଯେନ୍ଟାକି ହଉଛେ ଆମର୍ ବହଲ୍ କଢ଼ର। ବାକି ଏଥିରେ ମୁଇଁ ଭୁଲି ଯାଇଛେଁ ଟମାଟୋ ଦେବାରଟା। ଆଉ ଭିଡ଼ିଓ ବନେଇ ବୁନା ସାରିକରି ଖାଇ ଖୁଆ ସାରିଲା ପରେ ମୁଇଁ ଜାନି ପାରିଲି ଗୁଟେ ଇଟା କେନ୍ତା ଲାଗ୍ଲା ଗା ବୋଲିକିନା, ଟିକେ ଅଡ଼୍ ଲାଗ୍ଲା ବୋଲି। ଆଉ ଇନ ମୁଇଁ କେକ୍‌ଟେ ଇଟା ବନେଇଥିଲି ଦେଖୁନ୍, ଆମର୍ ଘରକେ ନେବାର୍ ଲାଗି, ବାବୁକେ ନେଇଦେମି ବୋଲିକିନା। ଆଉ ମସ୍ତ ମଇଦା ବାଲା, ମଇଦା ବୋଲୁଛେଁ, ସରି, ଅଟା ବାଲା କେକ୍। ଆଉ ମଇଦା ଟିକେ ନ ଦେଇଥିଲି, ବେକିଂ ପାଉଡ଼ର ଦେଇଥିଲି ଆଉ ଡ୍ରାଏ ଫ୍ରୁଟ୍ସ ଟିକେ ଦେଇଥିଲି, ଅଖରୋଟ୍ ଫଖରୋଟ୍। ଆଉ ଭଲ୍ ହେଇଛେ, ବଟ୍ ବାକି ଟିକେ କଞ୍ଚା ଭଲିଆ ହେଇଗଲା, ଏୟାର ଫ୍ରାୟର୍‌ରେ ବନା ହେଲା, ତ ଟିକେ ମତେ ଭଲ୍ ନି ଲାଗ୍ଲା। ତାପରେ ଇନ ମୁଇଁ ବନଉଥିଲି ଇଆଡ଼େ ଡିନର୍। ଆଉ ଡିନର୍ ଏଟା ବିଟ୍‌ରୁଟ୍ ରୁଟି ବନାମି, ଆଉ ଇଆଡ଼େ ହଜବେଣ୍ଡ ବନଉଛନ୍ ତାକର୍ ସ୍ପେସିଆଲ୍ ଏଗ୍ ମସାଲା, ଏଗ୍ ଲୋଟପୁଟ୍ କାଣା ଯେ ସେଟା। ତ ମୁଇଁ ଇନ ବିଟ୍‌ରୁଟ୍ ରୁଟି ବନଉଛେଁ ଦେଖୁନ୍, ଯେନ୍ ଟିକେ ବିଟ୍‌ରୁଟ୍‌ର ବେଟର୍ ଥିଲା ସେଟା ଅଟାରେ ଦେଇକିନା ଚଟକି ଦେଲି, ଆଉ ଏଇଟା ରେଡ଼ି ହେଇଗଲା ବିଟ୍‌ରୁଟ୍ ରୁଟି। ପୁରା ବହୁତ କାମ ହେଇଗଲାନ ସବୁ ବନାବୁନି, କେକ୍ ଫେକ୍ ଟିକେ ବନାଲୁ, ଆଉ ଇଆଡ଼େ ରୁଟି କଲି, ଏଗ୍, ଆଉ ସବୁ ସଫା ବି କରବାର ଅଛି, କାଲି ଯିବାର ଅଛି ଘରକେ। ତ ଇନ ଏଇଟା ଲେଖୁଛେଁ ତାପରେ ମୋବାଇଲରୁ ଦେଖି ଦେଖି, ଆଉ କେତେ ସାରା ଲେଖବାର ଅଛି ତ। ଆଉ ଏନ ଯାହା ସବୁ ଅଛି, ସବୁକେ ମୋର୍ ହଜବେଣ୍ଡ ହେଟା ସବୁ ସେଟିଂ ମେଟିଂ କରିକରି, ଫିଲ୍ଅପ୍ କରିକରି କାଲିକା ଯାଇକରି ବଲାଙ୍ଗୀରରେ ସବମିଟ୍ କରବାର ଅଛି। ତ ମୁଇଁ ଫଟାଫଟ ଏଟା ଟିକେ ଲେଖିଦେସି, ତାପରେ ସବୁ ରେଡ଼ି କରମି। ଆମେ ଇନ ଖାଇବାର୍ ଲାଗି ଧରି ଆନିଥିଲୁ ଡିନର୍, ଆଉ ପୁରା ରୁଟିଟା ବିଟ୍‌ରୁଟ୍ ବାଲା ବହୁତ ଭଲ୍ ଲାଗ୍ସି। ଆଉ ଏଗ୍‌ର ଯେନ୍ ମୋର୍ ବନେଇଥିଲେ ହଜବେଣ୍ଡ, ଏତେ ଟେଷ୍ଟି ଲାଗୁଥିଲା, ୱାଓ, କାଣା କହେମି ପୁରା। ଚେଞ୍ଜ ଫେଞ୍ଜ ବି କରିଦେଲି, ପୁରା ଏନ୍ତା ଗରମ ଲାଗଲା, ଏନ୍ତା ଲାଗଲା ଯେ ଚେଞ୍ଜ କରିଦେଲି। ତ ଏବେ ଯିମା ଶୋଇବାର୍ ଲାଗି, ସରି, ଶୋଇବାର୍ ଲାଗି ଲେଖବାର୍ ଅଛି ତ। ଯେତେ ଲେଖବାର୍ ଅଛି ଶୁଇମି କାଣା, ମୋର୍ ରାତି ନିଦ୍ ଏକା ହଜି ଯାଇଥିଲା ପୁରା, ଏତେ ଲେଖୁଥିଲି ମୁଇଁ ଫଟାଫଟ, ମଝିରେ ଟିକେ ଗ୍ୟାପ୍ ହେଇଗଲା, ଲେଖି ନି ପାରିଲି ହେଥିର୍ଲାଗି ବୋଲିକିନା ଏବେ ପୁରା ଲାଷ୍ଟ ମୋମେଣ୍ଟରେ ମତେ ଧଡ଼ାଧଡ଼ ଧଡ଼ାଧଡ଼ ଲେଖବାକେ ପଡୁଛେ। ଆଉ ଇଟା ଯେନ୍ ସବୁ ବାନ୍ଧିକିନା ଦେବାର୍ ଅଛି, ସେ ଫାଇଲ୍ ମାନେ କାଢୁଛେଁ ଏଇଟା। ଆଉ ଚାରିଟା ଫାଇଲ୍ ଦରକାର ଅଛି, ଯେନ୍ଟାକି ଆଭେଲେବୁଲ୍ ଥିଲା। ତାପରେ ଏଇଟା ମୁଇଁ ଆଉ ଗୁଟେ କେକ୍ ବନାଲି, ଯେନ୍ଟାକି ମୁଇଁ ବନାଲି କଡ଼ାଇରେ। କଡ଼ାଇରେ ଏନ୍ତା କରି ସେ ନମକ୍ ଦେଲି, ନମକ୍‌କେ ଗରମ କଲି, ଆଉ ଯେନ୍ତା ନର୍ମାଲ୍ ବେଟର୍ ବନାସନ୍ ହେନ୍ତା ବନେଇକିନା ଦେଲି। ଆଉ ଇଆଡ଼େ ସାଇମଲ୍ଟେନିୟସଲି ମୋର୍ କାମ୍ ବି ଚାଲିଥାଏ, ଇଆଡ଼େ ଲେଖାପଢ଼ା ବି ଚାଲିଥାଏ, ଆଉ ସାଇମଲ୍ଟେନିୟସଲି ସିଆଡ଼େ ମୋର୍ କେକ୍ ବନାବୁନି ବି ଚାଲିଥାଏ। ତ ଏଇଟା ଦେଖୁନ୍, ହଜବେଣ୍ଡ ସବୁ ରେଡ଼ି କରିଦଉଛନ୍ ଇଆଡ଼େ। ଏଇଟା ରେଡ଼ି କରିଦେଲେନ ତିନିଟା ଫାଇଲ୍, ମାନେ I card, first ପେଜ୍‌ରେ I card ଚିପକେଇ ଦେଲେନ, ସେକେଣ୍ଡ ପେଜ୍‌ରେ ଫିଲ୍ଅପ୍ କରବାଟା ସବୁ ଚିପକେଇ ଦେଲେନ। ତ ଏଇଟା ଇଆଡ଼େ କେକ୍ ବି ମୋର୍ ରେଡ଼ି ହେଇଗଲା। ଦେଖୁନ୍, ଏଇଟା ପୁରା ବଢ଼ିଆ ହେଇଥିଲା, ସେ କିନଲା କେକ୍ ଭଲିଆ ହେଇଥିଲା। ତ ଏଇଟା ମୁଇଁ ପ୍ୟାକ୍ କରିଦଉଛେଁ। ବେଟାକେ ନେଇଦେବାର ଅଛି କାଲି ପୁରା, ଆଉ ଖୁସ୍ ହେଇଯିବା। ତାପରେ ଇନ ଦେଖୁନ୍, ଏତେ ଲେଖି ସାରିଲିନ, ଆଉ ଦୁଇ ଚାରି ପେଜ୍ ଲେଖବାର୍ ଥିଲା। ଆଉ ଟାଇମ୍ ଦେଖୁଛେଁ 11:41 ହେଇଛେ, ଦେଖୁନ୍ 11:41 ହେଇଛେ। ତ ମତେ ବାଜିଯିବା 12:30, 1 ବାଜିଯିବା ଲେଖୁନ୍ ଲେଖୁନ୍, ଆଉ ସବୁ ଫିଲ୍ଅପ୍ କରୁ କରୁନ୍ ତ ପୁରା 1 ବାଜିଲା। ଆଉ ପୁରା କରେକ୍ଟ 1 ବାଜିଲା। ଏଇଟା ସବୁ ଫିଲ୍ଅପ୍ କରାହଉଛେ। ଆଉ ଲେଖାଲୁଖି ସବୁ ସରିଗଲାନ, ଷ୍ଟେପଲିଂ ସରିଗଲାନ, ଆଉ ସବୁ ଖାଲି ଚାରିଟାର ସବୁ ଫ୍ରଣ୍ଟ ପେଜ୍ ଫିଲ୍ଅପ୍ କରବାର ଅଛି। ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ପ୍ଲିଜ୍ ଭଲ୍ ଲାଗଲା ବେଲେ ଲାଇକ୍ ଟେ କରିଦେବେ, ସେୟାର ଆଉ ସବସ୍କ୍ରାଇବ୍।